ମାରିକି ଗାଲ ଲାଲ କରିଦେବି ସିଧା। ମା ହୋ ନା ତ ଯା ହୋ। ଏମିତି ଡାଇଲଗ କହିଛ ସିଧା। ଫାଲତୁ ଇଆଡ଼େ ସିଆଡ଼େ ହଉଛ, ମତେ ଦେଖବାର ନାଇଁ ତମେ। ଯେତେବେଲକେ ମେକଅପ୍ ମାଖସି, ଡ୍ରେସ୍ ପତର ପିନ୍ଧସି, ଯେତେବେଳେ ରାଜକୁମାରର ଗେଟଅପ୍ରେ ବାହାରସି, ମତେ ଲାଗ୍ସି ଗୋଟେ ରାଜକୁମାର। ଧନଞ୍ଜୟ ପଲାଲା। ରାଜକୁମାର। ଏଣ୍ଟ୍ରି କଲା ବିଜୟ। ବିଜୟ, ରାଜକୁମାର ବିଜୟ। ମୁଇଁ ଭାବସି, ମୋର ଯେତ୍କି ହେବାର କଥା, ଯେତ୍କି ଦେଇ ପାରବି ଦର୍ଶକ ଯେତ୍କି ମତେ ପଚରାସନ୍, ଆମ ଏ ପରଦିନର କଥା, ଆମ କାଣା ନୁ ଗାଁ ଗୋଟେ, ଯେ ତମର ଏତେ ଏନର୍ଜି କେନ୍ତା ଅଛେ, ତମକେ ଏତେ ଫ୍ରିନେସ୍, ଏତ୍କି ଚଞ୍ଚଳ, ତମେ ହେଲା ପରେ ଷ୍ଟେଜ୍ କାଁଜେ ହଲୁଛେ ଏନ୍ତା କରି। ଶୁଣ, ଯଦି ଗୋଟେ ଲୋକ୍ ଯଦି ଆଗକେ ବଢ଼ବାର୍ ଅଛେ, ଗୋଟେ ନାରୀର୍ ହାତ୍ ନିହାତି ଦରକାର। ଆର୍ ଯଦି ନାରୀର୍ ହାତ୍ ଯଦି ନାଇଁ ଥିବା, ଗୋଟେ ଲୋକ୍ ସଫଳତା ନାଇଁ ହେଇପାରେ କେବେ ବି। ତେଣୁକରି ତମର୍ ମା ବି ତାମାନେ ମତେ ବହୁତ ସପୋର୍ଟ କରସନ୍। କାରଣ ଆପଣଙ୍କର ଏଜ୍ କେତେ ହେଲାଣି? ମୋର୍ ଡେଟ୍ ଅଫ୍ ବାର୍ଥ ହେଲା 75। 75 ବେଲେ ହିସାବ କରିଦେବ ବେଲେ 48, 49। 48, 49। 49 ପଲେଇ ଆଇବା ହେ। ଏତେ ଅନିଦ୍ରା ରହେସନ୍। ଆପଣ ବହୁତ କମ୍ ଶୋଇସନ୍। ଯେହେତୁ ହଁ, ତମେ ବି ଦେଖୁଛ ତ, ମୁଇଁ ନି ଶୁଏ କେବେ ବି। ମୁଇଁ ଯେତେବେଲେ ପେଣ୍ଟିଂ ହେସି, ଇଭିନିଂ ପତେ ନି ଶୁଏ ମୁଇଁ। ନାଇଁ, ନାଇଁ। ଯମୁନାପାଲ ନାଟକେ ଆପଣ ଗୋଟେ ମାନେ ଏ ବଡ଼ ଅନୁଷ୍ଠାନକେ ଚଲଉଛନ୍। ବେଶ, ସେ ଗୋଟେ ଚିନ୍ତାଧାରା ବି ରହିଛି। ହଁ। ଯଦି ଯାର୍ ଚିନ୍ତା ନାଇଁ ନା, ତାକେ ନିଦ୍ ପଡ଼ବା। ଆଜ୍ଞା। ଯାର୍ ଉପରେ ମୁଣ୍ଡ ବୋଝା ଅଛେ, କେବେ ନାଇଁ ପଡ଼େ, ସେଟା ମାଇଣ୍ଡ ଗୋଟେ ତାର୍ ଏକ୍ସଟ୍ରା ରହେବା। ମୋର କହିବା ସୋ ହ୍ୟାଲୋ, ହାଏ, ନମସ୍କାର, ଯେତ୍କି ଫ୍ରେଣ୍ଡସ୍ ମାନେ ଅଛନ୍, ସବକେ ରିଲାକ୍ସ ଟିକେ ଦରକାର। ଆଉ ଫ୍ରେଣ୍ଡସ୍ ମାନେ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ବହୁତ ସୁନ୍ଦର ଥିବେ, ବହୁତ ବଢ଼ିଆ ଥିବେ। ଫ୍ରେଣ୍ଡସ୍ ମାନେ, ଆଜି ମୁଇଁ ଆପଣମାନଙ୍କର ଲାଗି ଗୋଟେ ଜବରଦସ୍ତ ଧମାକା ଗୋଟେ ଭିଡ଼ିଓ ନେଇକରି ଆସିଛେଁ, ଯେନ୍ ଭିଡ଼ିଓ କି ଆମର ସେହି ୟୁଟ୍ୟୁବ୍ ଭାଇରାଲ୍ ଯମୁନାପାଲ ନାଟକର ହିଁ ଜବରଦସ୍ତ ଭିଡ଼ିଓ, ଯେନ୍ଟା କି ଆମର୍ ଖଲନାୟକ ନାଗେଶ୍ୱର ନାଗୁଆ ଓ ଆମର୍ ବିଜୟ ଦାଦା ଯିଏକି ଧନଞ୍ଜୟ, ତାକର୍ ବିଷୟରେ ନେଇକରି ବହୁତ ସୁନ୍ଦର ଭିଡ଼ିଓଟେ ମୁଇଁ ଆଜି ବନେଇକରି ଆପଣମାନେ ଦେଖାବି, ଯେନ୍ଟା କି ଆପଣମାନେ କେନେ ଆଗରୁ ନେଇ ଦେଖିଥିବେ, ସେନ୍ତା ଟାଇପ୍ର ଗୋଟେ ଭିଡ଼ିଓ ମୁଇଁ ନେଇକରି ଆସିଛେଁ, ଯେନ୍ଟା କି ନାଗେଶ୍ୱର ନାଗୁଆ ଓ ଆମର୍ ବିଜୟ ଦାଦାଙ୍କର ସୁନ୍ଦର ଗୋଟେ ଲାଇଫ୍ ଷ୍ଟୋରିର ଗୋଟେ ଭିଡ଼ିଓ, ଯେନ୍ଟା କି ଆପଣ କହିପାରବେ ପୋଡ଼କାଷ୍ଟ ୟା ତ ଗୋଟେ ସାକ୍ଷାତକାର ଭିଡ଼ିଓ ବୋଲିକିରି ବି କହିପାରବେ, ଯେନ୍ଟା କି ସେମାନେ ତାଙ୍କର ନିଜର ଲାଇଫ୍ ଷ୍ଟୋରିର ବିଷୟରେ କିଛି କହିଛନ୍। ତାର୍ ସାଙ୍ଗେ ସାଙ୍ଗେ ସେମାନେ ନା ତାଙ୍କର ଷ୍ଟେଜ୍ରେ କେନ୍ତା ମାନେ ଆକ୍ଟିଂ କରସନ୍ ଆରୁ ମାନେ କେନ୍ତା ସୋଚ୍ ରଖସନ୍, ସେ ବିଷୟରେ ବି କିଛି କହିଛନ୍। ତ ମୁଇଁ ସେ ଭିଡ଼ିଓ ଆପଣମାନକେ ମୁଇଁ ନିହାତି ଦେଖାବାର୍ ଲାଗି ନେଇକରି ଆସିଛେଁ। ତ ଡେରି ନାଇଁ କରି ଆଗକେ ବଢ଼ ଫ୍ରେଣ୍ଡସ୍ ମାନେ, ଆପଣମାନକେ ମୋର୍ ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍ ହାର୍ଦିକ ଅଭିନନ୍ଦନ, ସ୍ୱାଗତ ଜଣାଉଛେଁ। ତ ଯିମା ଆଗକେ ବଢ଼ମା, ସେ ସୁନ୍ଦର ଭିଡ଼ିଓଟା ଦିଲ୍ ସେ ଦେଖିନେମା। Good morning. Good morning ବାବା। ଟିକେ ଚକାଚକ ଦିଶୁଛ। ଏ ବାବା, ପ୍ରୋଗ୍ରାମ ସରଲା, ମୁହଁ କାନ୍ ଧୋଇନୁ, ଗାଧା ପାଧା କନୁ, ତ ଟିକେ ପରିବର୍ତ୍ତନ ହେବା ହିଁ ହେବା। ଇଟା ଗୋଟେ ମତେ ବେଶୀ ଭଲ ଲାଗ୍ସି ତମର। ସତ୍ କଥା କହୁଛେ। ଦେଖ ନା, ଏନ୍ତା ନାଇଁ କହବା କି ମୁଇଁ ଲୋକକେ ସେ ଏନ୍ତାଟା, ସେ ସେନ୍ତାଟା ନାଇଁ କହବା, କିନ୍ତୁ ମୁଇଁ ଯେନେ ବି ତମର ସାଙ୍ଗେ ଯାଇଛେଁ, ପ୍ରୋଗ୍ରାମ ସରଲା ତ ସାଙ୍ଗେ ସାଙ୍ଗେ ପୁରା ଫ୍ରେଶ୍ ହେଇଯାଏ, ଗାଧା ଗୁଧି ହେଇକରି ରେଡ଼ି। ନାଇଁ ବାବା, ମୋର୍ ହେ ଜିନିଷଟା ନାଇଁ ରହେ। ମୁଇଁ ଯଦି ଯିନ୍ ନେ, ଶୁଣନ୍ ବାବା, ଆମେ ତ ସନ୍ଧ୍ୟାନେ ସେ ଗାଁକେ ପହଞ୍ଚି ଯାଉଛୁଁ, ଦେଖି ଦେସୁଁ ପରିବେଶ, ତ ଗାଧା ପାଧାର ସୁବିଧା ଅଛେ କି ନାଇଁ ଆଗେ ଦେଖସୁଁ। ଯଦି ଗାଧା ପାଧାର ଯଦି ପରିବେଶ ଏନ୍ତା ସୁରକ୍ଷିତ ନାଇଁ ଯାଏ, ସେନେ ବେଲେ ଆମେ କାଣା କି ଆମର୍ ରୋଲ୍ ସରଲା ପରେ କି ନଲକୁଆଁ ନେକି କି ନେଇ କରି ମୁହଁ ଫ୍ରେଶ୍ ହେଇଯାଏସୁଁ। ଆର୍ ଯଦି ବି ସୁବିଧା ଯଦି ଗାଧବା ପାଧବାର ଅଛେ, ଏନ୍ତା ତେଲ୍ ଫେଲ୍ରେ ପୋଛି ଦେଇକରି ଥିସୁଁ, ସକାଳରେ ବନ୍ଧକେ ପଲେଇ କରି ଗାଧି ଯିବାଟା। ତ ଆମେ ତ ସବୁବେଲେ ଦେଖୁନ୍, ନାଟର ଟପିକ୍‌ରେ ସବୁବେଲେ କଥା ଆସି। ଆଜି ଗୋଟେ ଜିନିଷ ପଚରଉଛେ। ବଢ଼ିଆ ହେ। ଆପଣଙ୍କର ଏଜ୍ କେତେ ହେଲା? ମୋର୍ ଡେଟ୍ ଅଫ୍ ବାର୍ଥ ହେଲା 75। 75 ବେଲେ ହିସାବ କରିଦେବ ବେଲେ 48, 49। 48, 49। 49 ପଲେଇ ଆଇବା ହେ। ଏତେ ଅନିଦ୍ରାରେ ଅଛେ। ଆପଣ ବହୁତ କମ୍ ଶୋଇছে। ହଁ, ତମେ ବି ଦେଖୁଛ ତ, ମୁଇଁ ନି ଶୁଏ କେବେ ବି। ମୁଇଁ ଯେତେବେଲେ ପେଣ୍ଟିଂ ହେସି, ଇଭିନିଂ ପତେ ନି ଶୁଏ ମୁଇଁ। ଜଣାଗଲା ନାଟକେ ଆପଣ ଗୋଟେ ମାନେ ଗୋଟେ ଅନୁଷ୍ଠାନକେ ଚଲଉଛନ୍। ବେଶ, ସେ ଗୋଟେ ଚିନ୍ତାଧାରା ବି ରହିଛି। ହଁ, ହଁ। ଯଦି ଯାର୍ ଚିନ୍ତା ନି ନା, ତାକେ ନିଦ୍ ପଡ଼ବା। ଆଜ୍ଞା। ଯାର୍ ଉପରେ ମୁଣ୍ଡ ବୋଝା ଅଛେ, କେବେ ନେଇ ପଡ଼େ, ସେଟା ମାଇଣ୍ଡ ଗୋଟେ ତାର ଏକ୍ସଟ୍ରା ରହେବା। ମୋର କହିବା କଥା କି, ଏତ୍କି ଏଜ୍ ହେଲାନା, ପାଖାପାଖି 48, 49। 50 ପାଖାପାଖି ହେଇଗଲା। 50, 50। ତ ଏତ୍କି ଏଜ୍ ଭିତରେ ଏତ୍କି ଅନିଦ୍ରା ଖାଇକରି ଦେହ ପାନ୍ କେନ୍ତା ଅଛି? ଯାହା ହଉ, ଉପର ବାଲାର ଆଶୀର୍ବାଦ ଅଛି, ଦର୍ଶକ ମନର ଭଲ ପାଇବାର ଅଛି। ଇ ଜିନିଷ ଦର୍ଶକ ମନ ଯଦି ଭଲ ପାଇବାର ଅଛି, ବହୁତ, ବହୁତ, ବହୁତ ସୁନ୍ଦର ହେ। କାରଣ ଏଇଟା ଗୋଟେ ଆମେ ସବୁବେଲେ ଯେତେବେଲେ ଆସୁଛୁଁ, ସେଇ ଗୋଟେ ପ୍ରଶ୍ନର ଉତ୍ତର ଦେଇ ଚାଲିଛୁଁ ଯେତେବେଲେ ଦେଖ, ହେଁ? କିନ୍ତୁ ଏନ୍ତା ଗୋଟେ ମକେ ବି ଆଜି ଖୁସି ଲାଗଲା, ଦ ଏଷ୍ଟର୍ଣ୍ଣ ଫ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍ କି ଯେ ଭିନ୍ ଭିନ୍ ଧରଣର କ୍ୱେଶ୍ଚିନ୍ ଗୁଟେ ଆସିକରି ଆମେ ତାମାନେ ଦର୍ଶକକେ ଲୋଚନ ଆଣମୁ। ସବୁବେଲେ ତାମାନେ ଗୋଟେ ନାଟକର ଡାୟଲଗ୍ କହୁଥିମୁ, ସବୁବେଲେ ସେ ନାଟକର ଏଖା ହଉଥିବା, ଠିକ୍ ନାଇଁ ହେ? ଭିନ୍ ଭିନ୍ ଧରଣର ଗୁଟେ ଆସବାର ଅଛି। ଆପଣଙ୍କର ମାନେ ଭିତରେ କାଣା କାଣା ଘଟୁଛେ? କାଣା ଘଟୁଛେ, ନିଜର ତାମାନେ ଗୋଟେ ହୃଦୟର କଥା ବି ତାମାନେ ଦର୍ଶକକେ ପହଞ୍ଚାବାର ଅଛି ଯେ ଆମେ ପ୍ରକୃତରେ କାଣା ଚାହୁଁଛୁଁ, କାଣା କରୁଛୁଁ, କାଣା କର୍ମୁ। ଏ ଜିନିଷଟା ମାନେ ଟପିକ୍ ପଡ଼ବା କଥା ନିହାତି ଭାବରେ। ନିହାତି ପଡ଼ବା କଥା। ମା କେବେ କହିଛନ୍ କେଁ ଯେ ତୁମେ ଏତ୍କି ଦିନ ଏନ୍ତା ପ୍ରୋଗ୍ରାମ କରୁଛ, କେନ୍ ଦେହ କାଣା ହେଲା, କାଣା ନାଇଁ, ଏ ସବୁ ଜିନିଷ କେବେ ପଚରାଇଛନ୍? ଶୁଣ, ଯଦି ଗୋଟେ ଲୋକ୍ ଯଦି ଆଗକେ ବଢ଼ବାର୍ ଅଛେ, ଗୋଟେ ନାରୀର ହାତ୍ ନିହାତି ଦରକାର। ଆର୍ ଯଦି ନାରୀର ହାତ୍ ଯଦି ନେଇ ଥିବା, ଗୋଟେ ଲୋକ୍ ସଫଳତା ନେଇ ହେଇପାରେ କେବେ ବି। ତେଣୁକରି ତମର୍ ମା ବି ତାମାନେ ମତେ ବହୁତ ସପୋର୍ଟ କରସନ୍। କାରଣ ଇ ଜିନିଷ୍ ତ ମୁଇଁ ବି ଘୃଣା କରିଥିଲି ନାଟକେ। ନାଟକେ ଯେତେବେଲେ ମୁଇଁ ଆସବାର୍ ଥିଲା, ନାଟକେ ଖରାପ ନି ଭାବ ଦର୍ଶକ ବନ୍ଧୁ, ମୁଇଁ ଘୃଣା କରିଥିଲି। କାରଣ ଆଗେ ନାଟରେ ତାମାନେ ଇ ପ୍ରକାର ସମ୍ମାନ ନେଇ ଥାଇ, ପ୍ରଶ୍ନ ନେଇ। ଯେତେବେଲେ ଆମର୍ କି ବୟସ୍କ ଲୋକମାନେ, ତାମାନେ ଆଗେ ଆମର୍ ଦାଦା କାକା ମାନେ ନାଟ କରୁଥିଲେ, କେବେ ବି ତାମାନେ ନାଟକେ, ତାମାନେ ନାଟୁଆକେ ବେଲେ ଘୃଣା କରନ୍ ଲୋକ୍, ନାଟୁଆକେ ଇଜ୍ଜତ ନେଇ ମିଲୁଥାଇ। କିନ୍ତୁ ଆଜି ଦିନରେ ସମ୍ପୂର୍ଣ୍ଣ ଭାବରେ ତାମାନେ ଗୋଟେ କଳାକାରକେ ବହୁତ ଇଜ୍ଜତ ମିଲୁଛେ, ସମ୍ମାନ। ଯେନ୍ ଗାଁକେ ଯିମୁ, ଆଗେ ଆମେ ସମ୍ମାନ ପାଉଛୁଁ, ତାପରେ ଆମେ କଳା ଦେଖଉଛୁଁ। କିନ୍ତୁ ସେ ସମ୍ମାନକେ କେବେ ଗୋଟେ କଳାକାର ନେଇ ପାଇଲେ। ଆର୍ ସେ ସମ୍ମାନ ଲାଗି ମୁଇଁ ଦିନେକର ଲାଗି ଆସିଥିଲି କି 6 ମାସର ଲାଗି ଆସିଥିଲି, ଆଜକେ ମୋକେ 5-6 ବର୍ଷ ହେଇଗଲା। କିନ୍ତୁ ଇ ଲୋକମାନଙ୍କର ଭଲ ପାଇବାର, ଦର୍ଶକ ମାନଙ୍କର ଏତେ ଭଲ ପାଇବାର ଅଛି। ତମେ ବି ଜାଣିଛ ବାବା, ଆମେ ଯଦି ଯେନ୍ ହୋଟେଲକେ ଗୋଟେ ଟିଫିନ ଖାଇ ଯାଉଛୁଁ କି ମିଲ୍ସ ଖାଇ ଯାଉଛୁଁ, ସେନର ମାଲିକ ସହିତ ସପ୍ଲାୟର ପିଲାମାନେ ଯେତେ ଅଛନ୍, "ଆଜ୍ଞା, ଆପଣ ସେନାକେ ସୁନା ଗୁଆ କେଁ ଚିହ୍ନଲା ଚିହ୍ନଲା ଭଳିଆ ଲାଗୁଛେ", ଏକ ଗଲା। କିନ୍ତୁ ସେଲୁନ୍‌କେ ଯଦି ଏମର୍ଜେନ୍ସି ଆମେ ବାଲ୍ ଦାଢ଼ି କାଟି ହେବାର ଅଛି, ଫଟ୍ ସେ ଚିହ୍ନି ଦଉଛନ୍ ଯେ ଆପଣ ଯମୁନା ମଲ୍‌ର କେଁ ଆଜ୍ଞା? କିନ୍ ଷ୍ଟେସନ୍‌କେ ଯାଉଛୁଁ, ବସ୍ ଷ୍ଟେସନ୍‌କେ ଯାଉଛୁଁ, କି ବାଟେ ଘାଟେ ଯଦି ବାଇକ୍ ନେ ଯିବାର ଅଛି, ସମସ୍ତେ ଲୋକ୍ ଇ ପ୍ରଶ୍ନ କରସନ୍, କିନ୍ତୁ ସେଥିର୍ଲାଗି ଆମର୍ ଛାତି ଟିକେ ଫୁଲି ଯାଏସି ଆଜ୍ଞା। ଯାହା ହଉ, ଗୋଟେ କଲାର୍ ଧର୍ମେ ନେ ଆମକେ ତାମାନେ ଏତେ ଲୋକର ତାମାନେ ପରିଚିତ ନେ ଅଛୁ ତ, କିଛି ନାଇଁ ହେଲେ ବି ଇ ଜିନିଷଟା ତ ଆମେ ପାଇ ପାରୁଛୁଁ। ତ ସେ ଜିନିଷଟାକେ ନେଇ ଭୁଲି କରି ମୁଇଁ ତାମାନେ ଯେତେ କଷ୍ଟ ପଡ଼ଲେ ବି ଏତ୍ ଦିନ ପତେ ବି ସେ କଲାନେ ବୁଡ଼ି କରି ରହିଛେଁ। ବହୁତ ବଢ଼ିଆ, ଲୋକର ଭଲ ପାଇବା ମାନେ ଅଛେ। ସମ୍ପୂର୍ଣ୍ଣ ଭାବରେ। ଅଲରେଡ଼ି ମାନେ ଲୋକର ମାଇଣ୍ଡରେ ଆପଣ ମାନେ ଯେନ୍ ଆଖିରେ ଯେନ୍ କ୍ୟାମେରା ଲାଗିଛେ, ସେନେ ଅଲରେଡ଼ି ଫଟୋ ଖିଚିକରି ଫଟୋ ଖିଚିକରି ଆମେ ଜାଗା ସୃଷ୍ଟି କରିଛୁଁ, ଜାଗା ବି ସୃଷ୍ଟି କରିଛୁଁ। ହୃଦୟ ଭିତରେ ଜାଗା ବନେଇ। ତ ଇ ଜିନିଷଟାକେ ତମର ମନେକର ତମର ମାର୍ କଥା ଟପିକ୍ ପଡ଼ଲା, ସେ ବି ତାମାନେ ଏବେ ୟୁଟ୍ୟୁବ୍ ମାଧ୍ୟମ ହେଲା, ୟୁଟ୍ୟୁବ୍ ଯୁଗ ହେଲା, ସବୁବେଲେ ଦେଖୁଛନ୍, ଚାହୁଁଛନ୍ ଯେ ପ୍ରକୃତରେ କାଣା ହଉଛେ, ଆର୍ ନାଟ୍‌ର କାଣା ହାଲଚାଲ୍, କଲାକାରକେ କେନ୍ତା ସମ୍ମାନ ମିଲୁଛେ, ସବୁ ସେ ଘରର୍ ଲୋକ୍ ବି ଜାଣି ପାରୁଛନ୍। ସମ୍ମାନ ତ ମିଲୁଛେ, ସତ୍ କଥା। ଆମର୍ ଯଦି ପରିବାର ପ୍ରତିପୋଷଣ କରବା ଲାଗି ଆମକେ କିଛି ଅର୍ଥ ବି ମିଲୁଛେ, ଯେନ୍ ଅର୍ଥର ଦ୍ୱାରା କି ଆମେ ଆମର୍ ପରିବାରକେ ସୁରୁଖୁରୁରେ ଆମେ ଚଲେଇ ପାରୁଛୁଁ। ବେଶ, ଅନିଦ୍ରା ତ ହଉଛୁଁ, ବଡ଼ କଥା ନାଇଁ, ସେଇଟା ଆକା ଆମକେ ଗୁଟେ ଅଭ୍ୟାସ ରହିଗଲା। ହୁଏତ ଆମକେ ସମସ୍ତ ଲୋକ୍ କହେସନ୍ ବି, ଯେନ୍ ମାନେ କଲାକାର ନାଇଁ ସେ, ଯେନ୍ ମାନେ କଲାକାରର ବାହାରେ ଅଛନ୍, ସେମାନେ କହେସନ୍ ଯେ ଆମେ ଗୁଟେ ଦିନ ନାଟ୍ ଦେଖୁଛୁଁ, ଆମର୍ ମୁଡ୍ କାନ୍ କିନ୍ଦ୍ରି ଯାଉଛେ। ତମେ ଇ ମାସ୍ ମାସ୍ ପ୍ରୋଗ୍ରାମ କରୁଛ, ତମର୍ କାଣା ଅଛେ, କେନ୍ତା କେପାସିଟି ଅଛେ, ତମେ ତାମାନେ ଧୈର୍ଯ୍ୟର ସହିତ ତାମାନେ ପ୍ରୋଗ୍ରାମ ମନ କରିପାରୁଛ? ଇଟା ପ୍ରଭୁଙ୍କର ଆଶୀର୍ବାଦ, ଦର୍ଶକଙ୍କର ଭଲ ପାଇବାରଟା ଅଛେ, ଆର୍ ଆମର୍ ନିଶା ଅଛେ, ଆମର୍ ପେସା ବି ଅଛେ ଇଥିନେ। ଆଜି ସରଗିଗୁଡ଼ାରେ ଭଲ ଲାଗଲା ତ? ବହୁତ ସୁନ୍ଦର, ଯେନ୍ଟା କି ଏତେ ଶାନ୍ତି ଶୃଙ୍ଖଳାରେ ଆମେ କେବେ ଚାହିଁ ନାଇଁ ଥିନୁ ଯେ ନର୍ଲା ଏରିଆରେ, ନର୍ଲା ଏରିଆ ସରଗିଗୁଡ଼ାରେ, ନାଇଁ, ନର୍ଲା ବଲ ନା। ତ ଇନେ ତାମାନେ ଏତେ ନାଟକକେ ଏତେ ପ୍ରୋଗ୍ରାମ ସକ୍ସେସ୍ ହେବା ବୋଲି ଆମେ ଭାବି ନାଇଁ ଥାଇ। କାରଣ ଯଦି ଗୁଟେ କଲାକାରକେ ଯଦି ସକ୍ସେସ୍ ହେବାର ଅଛେ, ଭଲ୍ କରି ପରଫରମାନ୍ସ ଦେଖାବାର ଅଛେ, ନିହାତି ଦର୍ଶକର ଆବଶ୍ୟକତା ଏ। ବିନା ଦର୍ଶକ ନାଇଁ, ଏବେ ଆମେ ଦର୍ଶକ ଯଦି ନାଇଁ ଥିତୁ, ନାଇଁ ଥିତା, ଲଣଙ୍ଗ ଲଣଙ୍ଗ ଯାଇଛୁ ଆର୍ ଲଣଙ୍ଗ ଲଣଙ୍ଗ ପଲେଇತು, ଆମକୁ ଭଲ୍ ନାଇଁ ଲାଗତା ନା, ମଜା ନାଇଁ ଲାଗତା। ହେଇଥିଲା ବାବା ଗୁଟେ ପ୍ରୋଗ୍ରାମ, ଇ ଏବାର ପ୍ରୋଗ୍ରାମରେ ଏକା 3-4 ଦିନ ପରର ପ୍ରୋଗ୍ରାମ। ଆଚ୍ଛା, ଆଚ୍ଛା। ମୁଇଁ କହିଲି, ହଁ, ହୁଏତ ଡାଇଲଗ ଭଲ୍ ଚାଲେ, ଭଲ୍ କୁହେ, ଭଲ୍ ସବ୍ କରେ, କିନ୍ତୁ ଯେତେ ଆକ୍ଟିଂ ଦେଖାବାଟା, ନିଜକେ ତାମାନେ ଦର୍ଶକ ଥିଲେ ବି ଦର୍ଶକ କାଣା ହେଲା କି 10 ହାତର ଷ୍ଟେଜର 10 ହାତ ବାହାରେ ରହିଯାଇଥିଲେ। ତାପରେ କାଣା କି ସେନେ ଆମର୍ ନାଟକର ଏମୋଜ ସେମାନେ ନାଇଁ କରିଥି, ଆମର୍ ନାଟକର ଯେନ୍ ମ୍ୟୁଜିକ୍ ବାଜୁଥିଲା, ସେ ମ୍ୟୁଜିକ୍ରେ ସେମାନେ ମଜିକେ ସେମାନେ ନାଚୁଥିଲେ ନା। ନାଟକ କାଣା ହଉଛେ ସେଟା ନାଇଁ ଦେଖୁଥି। ଯେନ୍ଟା କି କେନ୍ ଏରିଆ ଏଟା? ରାମପୁର ଏରିଆ? ହଁ, ରାମପୁର ଏରିଆ। ତ ଆମର୍ ନାଟକେ ନାଇଁ ଦେଖୁଥି ନା, ତାଙ୍କର୍ ମଜା ସେମାନେ ଲୁଟୁଥିଲେ। ତ ବାବା ସେ ପ୍ରୋଗ୍ରାମରେ ମୁଇଁ ଖଡ଼ା ଖଡ଼ା ଯେ ସାରି ଦିଏ, ଖଡ଼ା ଖଡ଼ା ପଲେଇ ଆସେ। ଯେନ୍ ଟିକେ ଟିକେ ଅଧିକ ମୋର୍ ଦର୍ଶକ ବନ୍ଧୁ ମୋର୍ ଯେନ୍ ଆକ୍ଟିଂ ଦେଖିଛନ୍, ସେ ଆକ୍ଟିଂଟା ନାଇଁ ବାହାରୁଥି। ହଁ। ବହୁତ ବଢ଼ିଆ। ଆରୁ ଆଚ୍ଛା, ଗୋଟେ ଜିନିଷ କହିବି ବାବା। ହଁ ବାବା। କି ଆମର ଧର୍ମେନ୍ଦ୍ର ଦା ବିଷୟରେ ଯେହେତୁ ପାଖେ ଅଛନ୍, ତ ଏଇନା ପଚାରିଦେବି। ଆଚ୍ଛା, ଆକ୍ଚୁଆଲି ଏଇଟା ଜୋଶ କି ଅଲରେଡ଼ି ଭିତରେ ସେ ମାନେ କଲାଟା କୁଟ କୁଟ କରି ଭରି ହେଇଯାଇଛେ, କାଣା ମୁଇଁ ତ କହି ନାଇଁ ପାରେ। ଷ୍ଟେଜରେ ଯେନ୍ ପ୍ରକାର ଇଆଡ଼େ ସିଆଡ଼େ ମାନେ ପିଟି ହେସନ୍, ମୁଇଁ ତ ଡରି ଯାଇସି। ବହୁତ ବଢ଼ିଆ ପ୍ରଶ୍ନ ଏଇଟା। ଗୋଟେ କଲାକାର ଯଦି ହେବ, ପ୍ରକୃତ ସେନ୍ତା ଭଲିଆ କଲାକାର ହେବ। କାରଣ ସେ ଯେତେବେଲେ ଷ୍ଟେଜ୍କେ ଯାଉଛେ କି ମୁଇଁ ଯେତେବେଲେ ଷ୍ଟେଜ୍କେ ଯାଉଛେ, ହୁଏତ ଧନଞ୍ଜୟ ଟପିକ୍ ପଡ଼ିଛେ, ଧନଞ୍ଜୟର କଥା ଏକା କହିବି, ଆମେ ଅନ୍ୟ ମୋର୍ ଟପିକ୍ ବି ନାଇଁ କହେ। କାରଣ ସେ ତାମାନେ ଷ୍ଟେଜ୍କେ ଯେତେବେଲେ ଯାଉଛେ, ଷ୍ଟେଜ୍ର ତାମାନେ ସେ ଟାଇମ୍ର, ସେ ପରିବେଶର କ୍ୟାରେକ୍ଟର କାଣା ଅଛେ, ସେ କ୍ୟାରେକ୍ଟର ନେ ସେ ମାଜି ହେଇଯାଉଛେ। ଯଦି ଏନ୍ତା କଲାକାର ମାନେ ସମସ୍ତ ନାଟ୍ୟ ଜଗତର କଲାକାରକେ ବି ମୁଇଁ ଅନୁରୋଧ କରୁଛେଁ, ଆମେ ଯେତେବେଲେ ଷ୍ଟେଜ୍କେ ବାହାରୁଛୁଁ, ସେ ସିନ୍ରେ କାଣା ଅଛେ, ସେ ସିନ୍ ମାଧ୍ୟମରେ ତାଙ୍କର ମାଇଣ୍ଡକେ ନେଇଯିବାର ଅଛି। ଯଦି ହେତ୍କି ଯଦି ନାଇଁ କରବେ ବେଲେ ଦର୍ଶକକେ ଆମେ କେବେ ଭଲ୍ ପାଇବାର୍ ନାଇଁ ଦେଇପାରୁଁ। ଆମେ ଯେତେ ତାମାନେ କରିପଉଁ, ଏବେ ଧନଞ୍ଜୟକେ ବୋଲୁଛୁଁ, ଆଦ୍ରି ହଉଛେ, ଖାତକି ହଉଛେ, ଇଟା ହଉଛେ, କିନ୍ତୁ ସେ ଆଦ୍ରି ଖାତକି ନାଇଁ ହେବାର୍। ଲୋକ୍ କହିଦେବେ କି ସେ ଡେଗେଇ ଦେବେ, ଖାଲି ଇଟା କରିବେ, ସେଟା। ସେ ଭିତରେ କାଣା ତାଙ୍କର ଭିତରେ ଅଛି? ଅଛି। ତାର୍ ଛାତି ଭିତରୁ, ତାର୍ ଶରୀର ଭିତରୁ ସେ ତାମାନେ ଯେନ୍ ଆକର୍ଷଣୀୟ ତାମାନେ ଯେନ୍ କଲା ଦେଖଉଛେ, ସେଟା ହେଲା ତାର୍ ବଡ଼ କଥା ଏ। କାରଣ ଆମର୍ ନାଟକରେ ମାମୁଁ ଭାଙ୍ଗିଦେଲା ସୁନା ସଂସାରରେ ବିଜୟର ଗୁଟେ ଏନ୍ତା ପରଫରମାନ୍ସ, ଏନ୍ତା ରୁଲ୍ ଗୁଟେ ଅଛେ। ସମସ୍ତଙ୍କ ରୁଲ୍ର ଗୁଟେ, ତାର୍ ଗୁଟେ ଭିନ୍ନ ଧରଣର ବିଜୟ ରୁଲ୍ ଅଛେ। ତମେ ତ ଜାଣିଛ ବାବା, ଦର୍ଶକ ବି ସବୁ ଜାଣିଛନ୍। ତ ବିଜୟ ରୁଲ୍ ଗୁଟେ ଭିନ୍ନ ଧରଣର ରୁଲ୍। ହୁଏତ ମୁଇଁ ଗୁଟେ ଭିଲିଆନ୍, ମୋର୍ ଭିଲିଆନ୍ରୁ ବି ତାର୍ ବି ଟିକେ ଏକ୍ସଟ୍ରା ପାର୍ଟ ଅଛେ ସେଟା। ତେଣୁକରି ତାକେ ଯଦି ସେତ୍କି ଯଦି ନାଇଁ କରବା, ତାକେ ସାଟିସ୍ଫାଏ ନାଇଁ ଲାଗେ। ତାକେ ଯଦି ସାଟିସ୍ଫାଏ ଲାଗୁଛେ, ବାଧ୍ୟ ଦର୍ଶକକେ ସାଟିସ୍ଫାଏ ଲାଗ୍ବା ହିଁ ଲାଗ୍ବା। ଏ ଧନଞ୍ଜୟ ଦାଦା, ଯେନ୍ ବାବା କହିଲେ, ଏଇ ବିଷୟରେ ଆପଣ କାଣା କହିବେ? ନିହାତି ଭାବରେ ମୁଇଁ ତ କହେସିଁ ସବୁବେଲେ କି ଆମେ ଗୁଟେ କଲାକାର ଏ, ଆଉ ଭଗବାନ ଆମକେ ଯେତ୍କି କଲା ଦେଇଛେ, ତାର୍ ଲଗୁନ ଅଧିକ ବି ଦେଖେଇ ନାଇଁ ପାରୁଁ। ହୁଏତ ଯେନ୍ ଟାଇମ୍ରେ, ଯେନ୍ ସିଚୁଏସନ୍ରେ ଆମେ ଯେ ଜିନିଷ୍ କରବାର୍ କଥା, ସେ ଜିନିଷ୍ ଭିତରେ ହଜି ଯାଇସୁଁ। ମୁଇଁ ତ ଭାବସିଁ, ପ୍ରଥମରେ ଯେତେବେଳେ ଥିସି, ନର୍ମାଲ୍ ଧନଞ୍ଜୟ ଏକାର ଥିସି, ଯେତେବେଳକେ ମେକଅପ୍ ମାଖସିଁ, ଡ୍ରେସ୍ ପତର୍ ପିନ୍ଧସିଁ, ଯେତେବେଳେ ରାଜକୁମାରର ଗେଟଅପ୍ରେ ବାହାରସିଁ, ମତେ ଲାଗ୍ସି ଗୋଟେ ରାଜକୁମାର। ଧନଞ୍ଜୟ ପଲାଲା, ରାଜକୁମାର ଏଣ୍ଟ୍ରି କଲା ବିଜୟ। ବିଜୟ, ରାଜକୁମାର ବିଜୟ ସେଟା। ତ ମୁଇଁ ଭାବସିଁ, ମୋର୍ ଯେତ୍କି ହେବାର୍ କଥା, ଯେତ୍କି ଦେଇ ପାରବି, ଦର୍ଶକ ଯେତ୍କି ମତେ ପଚରାସନ୍, ଆଉ ଆମ ଏ ପରଦିନର କଥା, ଆମ କାଣା ନୁ ଗାଁ ଗୋଟେ, ଯେ ତମର ଏତେ ଏନର୍ଜି କେନ୍ତା ଅଛେ, ତମକେ ଏତେ ଫ୍ରିନେସ୍, ଏତ୍କି ଚଞ୍ଚଳ ମଞ୍ଚଳ, ତମେ ହେଲା ପରେ ଷ୍ଟେଜ୍ କାଁଜେ ହଲୁଛେ ଏନ୍ତା କରି। ସେ ପିମ୍ ପମ୍ ବଲ୍ କର। ମତେ ପଚରାଲେ, ମୁଇଁ ତ କହିଲି, ମତେ ବହୁତ ସୁନ୍ଦର ଆସିକରି ମତେ ଗୋଟେ ଲୋକ୍ ଗଲେ ଲଗେଇଲେ, କହିଲେ, ପୁରଖା ଲୋକ୍ ଗୁଟେ ପୁରା, ହୟତ ସେ ବୋଧେ କେନେ ସର୍ଭିସ କରୁଛନ୍ ବୋଧେ। ଦୁଇଟା ଲୋକ୍ ଆସଲେ, ସେ କହିଲେ, ମୁଇଁ ତମର ଲାଗି ଖାସ୍ କରି ସକାଳ ବାବଦେ ନାଚ ଦେଖିଲି କହିଲେ। କେନ୍ତା ଆଜ୍ଞା ବୋଲିକିନା କହିଲେ। ମୁଇଁ ଭାବଲି କମେଡ଼ିଆନ ସରଲେ ସମସ୍ତେ ପଲାବେ, କିନ୍ତୁ ପଲାବେ କେନ୍ତା? ଆପଣଙ୍କର ରୋଲ୍ ଦେଖବାର୍ ଲାଗି ମୁଇଁ ରହିଗଲି ସକାଳ ବାବଦେ। ମକେ ଯାଇକରି ଖାସ୍ କରି ଇଣ୍ଟ୍ରୋଡ୍ୟୁସ୍ କଲେ ଆର୍ କହିଲେ କି ତମେ ଯେନ୍ ଏନ୍ତା ଏତେ ଫ୍ରିରେ ଏତ୍କି, ତମର ଏତେ ବାଲାନ୍ସ କେନ୍ତା କରି ହଉଛେ? ତମେ ଏତେ ସ୍ପିଡ଼ରେ ଦୌଡ଼ି ଯାଉଥିସ, ସଟ୍ କରି ରହିଯିସ ସେ ଲଗେ। ତ କେନ୍ତା ଇ ଜିନିଷ୍ ମାନେ ହଉଛେ? ମୁଇଁ ବହୁତ, ମତେ ଡର ଲାଗିଯାଏସି ବାବା। ମୁଇଁ କହିଲି, ଏତେ ଡରସି ମୁଇଁ ଯେ ବେଡ଼ା ହେଇଯିବି। ଭଗବାନର ଆଶୀର୍ବାଦ ଅଛେ, ଦର୍ଶକ ମାନଙ୍କର ଭଲ ପାଇବା ଅଛେ। ଆଉ ଏ ମଜା କଥା ଗୋଟେ, ମଝିନେ ପୁରା ଆବାଜଟା ପୁରା ଡାଉନ୍। Down, down, down. ଏବେ କିନ୍ତୁ ଟିକେ ଡେଭଲପ ହେଇଛି। ହଁ, ଡେଭଲପ ହଉଛି। ସେଟା କାଣା ହେସି କି ତାର୍? ହଁ। Up down, up down. ତଲେ ହଉଥିବା, ଉପରେ ଯାଉଥିବା, ତଲେ ହଉଥିବା, ଉପରେ ଯାଉଥିବା। ମୁଇଁ ତ ଗୋଟେ ଥର ଦୁଇ ଥର କହିଛେ ବି ତାକେ, କାଣା? ତୋର ବେ ଟ୍ୱିଟର ବି ଖରାପ ହେଇଗଲା ନା, ଟ୍ୱିଟର ଚେଞ୍ଜ କରବାକେ ପଡ଼ବା। ये क्या हुआ? गला में पानी आ गया। ନାଇଁ ଭାଇ, ବୋଇଲେ କାଣା ହେସି ଦେଖ, ଯେନ୍ ରୋଲ୍ ଗୁଟେ ଅଛେ, ହୟତ ଆଜ୍ଞା, ମୁଇଁ ତ ନାଇଁ, ମୁଇଁ ଏବେ ବର୍ତ୍ତମାନ ଦେଖବାର୍ ଲାଗି କହୁଛେ କି ଟିକେ ଡେଭଲପ ହେଇଗଲା। ବୋଇଲେ ଦେଖନ୍। ଭାବୁଥିଲି, ଇ ଜାଗାଟା ଏନ୍ତା ରହିଯିବା। ମୁଇଁ ତ ଭାବସି ମୋର୍ ପାର୍ଟ ଗୁଟେ ଏନ୍ତା ଯେନ୍ଟା କି ଯେନ୍ ପର୍ଟିକୁଲାର ଯେନ୍ ଆମର୍ ବିଜୟ ଭୂମିକା, ହୟତ ଦେଖ କେତେବେଲେ ସଡନ୍ ସଡନ୍ ଯେନ୍ ଜିନିଷ୍ ମାନେ ଚେଞ୍ଜ ହଉଥିସି, ଏବେ ମୁଇଁ ତାତି କରିଥିବି, ରାଗି କରିଥିବି। कौन हैं ये लोग? कहाँ से आते हैं ये? ସଡନ୍ ସ୍ଲୋ ହେଇକରି ପ୍ୟାଥେଟିକ୍ ହେଇଯିବି। ତ କାଣାନୁ ଯୁଦ୍ଧ କରବା ଟାଇମ୍ରେ ରାଗରେ ଥିବି, ପ୍ୟାଥେଟିକ୍ ହେଇଯିବି, ଇମୋସନାଲ୍ ହେଇଯିବି। ତ ଇ ଜିନିଷ୍ ମାନେ ଭେରିଏସନ୍ ମାନେ ଯେନ୍ଟା ଅଛେ, ହୟତ ମତେ ବହୁତ ସୁନ୍ଦର, ଆଉ ସେଥିର୍ ଲାଗି ଏକା ମୋର୍ ଭଏସ୍ଟା ଚେଞ୍ଜ ହେଇଯାଇସି। କାଁଜେ ମୁଇଁ ପୁରା ଲାଉଡ଼ଲି ଥିବି, ପୁରା ସ୍ଲୋ ହେଇଯିବି। ତ କେତେ ଜିନିଷ୍କେ ଆନଲା ପରେ ସେ ସ୍ଲୋ ହେବା, କେନ୍ତା କଲା ପରେ ସେ ଜିନିଷ୍ଟା ମତେ ହୁଏତ। ଆଉ ମତେ ଗୋଟେ ଜିନିଷ୍ ଇଓସିନୋଫିଲ୍ସ ଅଛେ, ଥଣ୍ଡା ଜର। ତ ମତେ କାଣା ହେସି, ମତେ କଫ୍ ହେଇଯାଇସି। ମୋ ଆଗରୁ ଏନ୍ତା ନାଇଁ ଥାଇ। ହୁଏତ ମତେ ଏ 5-6 ବର୍ଷ ଖଣ୍ଡେ ହେଲା ନା, ମୁଇଁ କୀର୍ତ୍ତନ କଣ୍ଟିନ୍ୟୁ ଗୀତ୍ ଗାଏ, କଣ୍ଟିନ୍ୟୁ ୱାନ୍ ସିଙ୍ଗଲ୍ ହ୍ୟାଣ୍ଡ ଗାଇବି, ନା ମୋର୍ ପାଲିଆ ଥିବା ନା ଇଟା ଥିବା, ଗୋଟେ ଲୋକ୍ ଗାଇଦେବି। ଘଣ୍ଟେ 1.5 ଘଣ୍ଟା ଯାହା ବି ପଡ଼ୁ, ଯେତେଟା ପିରିୟଡ଼ ପଡ଼ୁ, କିନ୍ତୁ ମୋର୍ ଗଲା ନାଇଁ ଦବୁଥି। ସେନ୍ତା ଚେଁ କରୁଥିବା, ଚେଁ କରୁଥିବା। କିନ୍ତୁ ଇସ୍ନୋ ତ ଏଇଟା ତ ଦାଦା ରାଇଟ୍ କଥା କହିଲେ। ତ ମାନେ ଯେନ୍ ଜିନିଷଟା କହୁଛନ୍ ଏକଦମ୍ ରାଇଟ୍ କଥା। କିନ୍ତୁ ମୁଇଁ ଏବେ ଆଉ ଗୋଟେ ଏ ବଢ଼ିଆ କୋଶ୍ଚିନ୍ ଗୋଟେ ପଚରାଉଛେଁ। ଏ ବାବା ବି ସାଙ୍ଗେ ଅଛନ୍। ଦୁଇ ଭାଇ, ତମେ ହେଲା ଦୁଇ ଭାଇ। ହଁ। ତ ଷ୍ଟେଜ୍ରେ ତମକୁ ଦୁଇଟା ଲୋକ ଏକା ଅଧିକ ଦେଖବାର୍ ଲାଗି ମିଲସି। ହଁ। ହଁ କି ନାଇଁ? ତ ଇ ଷ୍ଟେଜ୍ରେ ଯେତେବେଲେ ଆପଣ ଏ ରୋଲ୍ କଲା ବେଲେ ଯୁଦ୍ଧ ସିନ୍ରେ। ହଁ, ଯୁଦ୍ଧ ସିନ୍ ଖାସ୍ କରି। ହଁ। ତ ଏନ୍ତା କେନ୍ ଷ୍ଟେଜ୍ ନେ ହେଇଛି କି ଏଇ ଦୁଇ ଲୋକ ଭିତରେ ମାନେ କି ଆପଣଙ୍କର ଯେନ୍ ବାଇ ମିଷ୍ଟେକ୍ କାଣା ଭୁଲ ଭାଲ ହେଇଗଲା ବୋଲେ ସେ ଟାଇମ୍ରେ ଆପଣକେ ବାବା ମାନଙ୍କର ହୁରାହୁରି କରିଛନ୍ କି କାଣା ସଜେସନ୍ ଦେଇଛନ୍? ନିଶ୍ଚୟ ଭାବରେ। ବୋଇଲେ କେନ୍ତିର୍ କାଜେ ଡାଇଲଗ୍ ମାଧ୍ୟମରେ ଆମର ଯେସି ସେଟା। ଯେ ଦର୍ଶକ ଜାନି ନାଇଁ ପାରନ୍ କି କାଣା ମିଷ୍ଟେକ୍ ହେଇଥିଲା, କିନ୍ତୁ ଆମେ ଦୁଇ ଲୋକ ଜାନସୁଁ ଯେ ଆମର ଏଇ ଜିନିଷଟା ମିଷ୍ଟେକ୍ ହେଇଥିଲା। ତ ଦାଦା ଡାଇଲଗ୍ ମାଧ୍ୟମରେ କହିବେ ମତେ। ସେ ଡାଇଲଗ୍ ଟିକେ ହଉ। ଏବେ ଖାଇବା ଭାଷା ନାଇଁ। ସେଟା ଯଦି ଭୁଲ ହେଇଥିବା ସେ ଲକେ। ସେ ଭୁଲର ହେଲା, ସେଟା ଗୋଟେ ଛୋଟିଆଟା ଗୋଟେ। ହଁ। ସେଟା କାଣା କି ଆମେ ଜାନି ପାରସୁଁ ଯେ ତା ମାନେ ମୋର୍ କିନ୍ନେ ଗଲତି ରହିଯାଇସି କି ତାର୍ କିନ୍ନେ ଗଲତି ରହିଯାଇସି। ସେ ଗଲତି ଦେଖ ତ ରାଗ ଲାଗବା ହିଁ ଲାଗବା। ଗୋଟେ ତା ମାନେ ପରଫରମାନ୍ସ ଦେଖ ତୁମ ଖରାପ ହେବା ପରଫରମାନ୍ସ। ତ ଆଜ୍ ଏନ୍ତା ପରଫରମାନ୍ସ ଥିଲା, ଏନ୍ତା ହେବାର ଥିଲା, ଆର୍ ତୁ ଖରାପ କରିଦେଲୁ ବୋଲେ ଟିକେ ମୁଖେ ଯେତେବେଳେ ଟିକେ ରାଗ ଲାଗବା, ରାଗ ଲାଗଲା ବେଲେ ସେ ଲୋକ ତ କିଛି ହୁଏତ ଆମେ ପେଣ୍ଟିଂ ହଲ୍କେ ଶୁଣାଇଲେ ମୁଇଁ ତାକେ କହିପାରବି କିଛି କଥା, ସେ ଲୋକ ତ କିଛି ନି କହିଏ। ସେ ଲୋକ ସେ ଡାଇଲଗ୍ ମାଧ୍ୟମରେ ଏକା ତାକେ ସେ ଟିକେ କାଣା ବୋଲସନ୍ ନୁ? ହଁ, ପ୍ରତି ଉତ୍ତର ଦିଆଦି। ଡାଇଲଗ୍ ମାଧ୍ୟମରେ ଇନସଲ୍ଟ ଭଳିଆ କଥା ହେବା। ତ ସେ ମାଧ୍ୟମଟାକେ ସାମନାନେ ଯଦି ଭଲ୍ କଳାକାର ଅଛେ, ବାଧ୍ୟ ସେ କେବେ ଇଟା ନିଜେ ରିପ୍ଲେ, ସେଟା ପରିବର୍ତ୍ତନ କରି ରିପ୍ଲେ ଦେଇଯାଇସି। ତ ଆମେ ଦୁଇ ଲୋକ ବୁଝୁଛୁ ଯେ ଦାଦା ଏନ୍ତା କଥା ହେଲା କି ମତେ ଏନ୍ତା କହିଲେ। ଅଡ଼ିଏନ୍ସ ନାଇଁ ଜାନି ପାରନ୍। ତାପରେ ପେଣ୍ଟିଂ ହଲ୍କେ ଆସଲେ ମୂର୍ଖ, ଇ ଲୋକ ଏନ୍ତା ସେନ୍ତା, ଏତେ ହରବର, ସବୁବେଲେ ହରବର ଖାଲି ହେବାର ହଉଥିସି। ଯୁଦ୍ଧ ଟାଇମ୍ରେ ତ ହୁଏତ କାଣା ହେସି କି ବାବା, ମୋର୍ ତ କମ୍ ଟାଇମ୍ ବ୍ଲଡ଼ ବାହାରେସି, ଖୁବ୍ ଖୁବ୍ ଟାଇମ୍ ତାର୍ ବ୍ଲଡ୍ ବାହାରିଛେ, କାରଣ ତାର୍ ହରବର ଲାଗି। ହଏ। ମୁଇଁ ଚାଲାକ ଲୋକ୍, ବୁଝିଲେ କେଁ? ମକେ ତ ବାଜି ଯେସି, କିନ୍ତୁ ମୋରଟା ନି ବାଜେ, ସେ ଏକା ବଜାବା ମକେ। ଓଇ। ଦେଖା ହେସି। ବହୁତ ପରିମାଣ ତାର୍ ଏକା ମିନିଂ ହେସି, ମୋର୍ କମ୍ ପରିମାଣରେ ହେସି। ଆଉ ଗୋଟେ ଜିନିଷ, ଆମେ ଯେତେବେଳେ ଦୁଇ ଲୋକ୍ ଷ୍ଟେଜରେ ଥିସୁଁ, ପୁରା ସିରିୟସ୍ ଥିସୁଁ। ପୁରା ସିରିୟସ୍। ପୁରା ସିରିୟସ୍। ଆମେ କେନ୍ ବାଟେ ଦେଖୁଁ ନାଇଁ, ହଁ, କିଛି ଯେନ୍ଟା କି ଆମର ଟପିକ୍। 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 ହଏ, ସିରିୟସଲି ଥିସୁଁ। ତାର୍ ଗୋଟେ ମୁଇଁ ଧନ୍ୟବାଦ ଦେବି। ଆର୍ ଯେନ୍ କି ମୋର୍ ସନେ ହିରୋଇନ୍ ରୋଲ୍ କରୁଛନ୍, ମୋର୍ ନାୟିକା ତାମାନେ ପିଙ୍କୁ ବାଗ, ବହୁତ ବହୁତ ଧନ୍ୟବାଦ ଦେବି। ଆମର୍ ବି ଦୁଇ ଲୋକର୍ ଯଦି ସିନ୍ ଥିବା, ଆମେ କୌଣସି ପ୍ରକାରେ କେନ୍ ମାଇଣ୍ଡ ନାଇଁ ଥାଏ ଆମର୍। ଯଦି ମାଇଣ୍ଡ ଥିବା, ତାର୍ ଚେହେରାକେ, ତାର୍ ମୁହଁକେ ମୁଇଁ ଦେଖବି, ମୋର୍ ମୁହଁକେ ସେ ଦେଖୁଥିବା, ଆର୍ ପରଫର୍ମାନ୍ସ ଚାଲିଥିବା। ସେ ପରିମାଣରେ ବିଜୟ ଆରୁ ନାଗେଶ୍ୱରର ବି ଇଟା। ଏ କେତେଟା ଷ୍ଟେଜରେ ଦେଖିଛେଁ ମୁଇଁ। ଯେନ୍ତା ଆପଣ ଯେନ୍ ଦୁଇ ଲୋକର କାଣା ଭୁଲ ଭୁଲ ହେଲେ ଟିକେ ଜାଣି କହେସନ୍ ନି? ସେନ୍ତା ନାଇଁ, ପିଙ୍କୁ ବି ଷ୍ଟେଜରେ କାଣା ହେଇଗଲେ ଡାଇରେକ୍ଟ କହେସନ୍। ବାସ୍, ଏଟା ଗୋଟେ କଳାକାର ଭଲ୍, ଏଇଟା ତ ଖରାପ ନାଇଁ ସେ। ହଏ। ଆଜି ଗୋଟେ କଥା, ଯେତ୍କି ବେଲେ ମୁଇଁ ଆର୍ ପିଙ୍କୁ ରୋଲ୍ କରିଥିଲୁ, ମୁଇଁ ଟିକେ ଅନମାଇଣ୍ଡ ହେଇଗଲି। ମୋର୍ ଗୋଟେ ସିନ୍ରେ ତାଙ୍କର ଫେସ୍କେ ଫେସ୍ ନାଇଁ ଦେଖି ମୁଇଁ, ଫାଲତୁ ଇଆଡ଼େ ସିଆଡ଼େ ହଉଛ, ମତେ ଦେଖବାର୍ ନାଇଁ ତମେ। ସକାଲେ କଲ ସେଟା। ଜୋନ୍ର ବାହାରେ। ଜୋନ୍ର ବାହାରେ। ହଁ, ମତେ ଧରି, ମୋର୍ ହାତ ଧରି ପୁରା ଚିମକି ଦଉଛନ୍। ଫାଲତୁ, ଏନା ତ ଦେଖୁଛ, ଫେସ୍ ଟୁ ଫେସ୍ ନାଇଁ ଦେଖବାର୍। କେନ୍ତା ହେବା? ମୁଇଁ କାହାକେ ଦେଖିବି? ତମେ କେନେ ଦେଖବାର୍ ଯେ? ଏନ୍ତି। ଇଟା ଆମେ ଜୋନ୍ ବାହାରେ, ସେଟା ମୋର୍ ଟିକେ ଛୋଟିଆ ମିଷ୍ଟେକ୍ ଗୁଟେ ହେଇଗଲା। ମୁଇଁ ତାଙ୍କର୍ ଦେଖବାର୍ ଜାଗାରେ ହୁଏତ ମୋର୍ ମାଇଣ୍ଡ ଗୁଟେ କେନ୍ ଆଡ଼େ ପଳେଇଗଲା, ମୁଇଁ ମିଷ୍ଟେକ୍ କରିଦେଲି ସେ ଜିନିଷ୍କେ। ଆକ୍ଚୁଆଲି କାଣା ହେସି, ଗୋଟେ ସାମ୍ନା କଳାକାର ଯଦି ସାମ୍ନା କଳାକାରକେ ସାଥ୍ ନାଇଁ ଦେବା, ତ କେବେ ବି ତାର୍ ସେ ଯେତ୍କି ସୁନ୍ଦର କଳାକାର ହେଇଥାଉ, ଯେତ୍କି ଆଟ୍ରାକ୍ସନ୍ ପାୱାରରେ ଥାଉ, ତାର୍ କଲା ଜୁଡ଼ି ଗୁଟେ ପୁରା ଡ୍ୟାମେଜ୍। ମତେ ମୁଇଁ କହେସିଁ ମୋର୍ ମା'କେ, ତୁଇ କାହାକେ ଦେଖବୁ ନି, ମତେ ଦେଖୁଥିବୁ। ମୁଇଁ କାଣା କହୁଛେଁ, କାଣା କରୁଛେଁ। ମୋର୍ ମା'କେ ମୁଇଁ ଖୁବ୍ ଥର ଘୁରିଛେଁ। ମୋର୍ ମାମୁଁ ସେତ୍କି ବେଲେ ସାଥ୍ ଦେଇଛନ୍। ତ କହେସନ୍, ସେ ଅଲଗା ମାଇଣ୍ଡ, ଅଲଗା ଆଡ଼େ ଟିକେ ଟିକେ ଦେଖୁଥିବା ସେ। ହଏ। ତ ସେ ସାମ୍ନା ପାର୍ଟିର କେନେ ଦେଖେ। ଯଦି ସାମ୍ନା ପାର୍ଟିର କେନେ ଦେଖବ, ତ ଯେତେ ସୁନ୍ଦର କଳାକାର ହେଇଥାଉ, ତାର୍ କଲା ପୁରା ଭ୍ୟାଲୁଲେସ୍ ହେଇଯିବା। କାଏଁ ମାଇଣ୍ଡ ପରିବର୍ତ୍ତନ ହେଇଯିବା। ମୁଇଁ ଯେତ୍କି କରିବି ବୋଲୁଥିବା, ସେତ୍କି ନାଇଁ କରିପାରେ କେବେ ବି। ଆଉ ଯଦି ନାଇଁ କରିପାରଲା, ତ ତାର୍ ଯେତ୍କି ପରଫର୍ମାନ୍ସ ଆଜି ବହୁତ ସୁନ୍ଦର, ମତେ ଯେନ୍ଟା କ୍ୟାଚ୍ ମାନେ ଦେବାର ଥିଲା, ସେ କ୍ୟାଚ୍ ମାନେ ବଢ଼ିଆ ଦେଲା। ହଏ, ତ ଗୋଟେ ଦିନ କେନ୍ ଗାଁରେ ଗୋଟେ, ହଁ, ଆମର୍ କା ବଣ୍ଡେଲ ମାନେ? ଡାକ ବଣ୍ଡେଲ। ନାଇଁ, ନାଇଁ, ନାଇଁ। ଡାକି ବଣ୍ଡେଲ। ନାଇଁ, ନାଇଁ, ଦାଦା। ହଁ, ରାମପୁର ଏରିଆ କେ ବଣ୍ଡେଲ। ହଏ। କାଲି ପରଦିନ। ନାଇଁ, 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 ନାଇଁ। ଆମର୍ ଇ ପାଖରେ। XYZ, ଯାହା ଗାଁ ବି ହଉ। ସେ ବଣ୍ଡେଲ ଏବେ ଯେନ୍ ନିଟି ବଣ୍ଡେଲ। ନିଟି ବଣ୍ଡେଲ ପ୍ରୋଗ୍ରାମ ଯେହେତୁ। ସେ ନାଇଁ ଦେଖୁଥେ ନା ମତେ। ଜାନଲ କି ନି? ମୁଇଁ ତାକେ, ମୁଇଁ ଡାୟଲଗ ମାଧ୍ୟମରେ ଯେନ୍ତା ହୁରିଛେ ନାଇଁ କୁହନା। ମାରିକି ଗାଲ ଲାଲ କରିଦେବି ସିଧା। ମା ହୋ ନା ତୁ ଯା ହୋ। ଏମିତି ଡାୟଲଗ କହିଥା ସିଧା। ଚରିତ୍ର ଉପରକୁ ଏପଟ ସେପଟ ହନା। ଯଦି ଏପଟ ସେପଟ ହେବୁ, ତ ଗାଲଟା ଲାଲ କରିଦେବି। ମାରିକି ପୁରା ଗାଲ ଲାଲ କରିଦେବି। ସିଝେଇ ଦେଇ କହିଦେବି। ନାଇଁ ଜାନି ପାରେ। ସେଟା ତ ସେ ସିନ୍‌ରେ ହଏ। ସେ ମତେ କ୍ୟାରେକ୍ଟର ସେନ୍ତା ବି ରହିଛେ। ମା ତ ଖରାପ ଅଛେ। ପୁଅ ତ ତାର ପ୍ରତିଶୋଧ ନେବା ଲାଗି ଚାହୁଁଛେ। ବାପାକେ ପାଗଲ କରିଦେଇଛନ୍, ଭାଇକେ ମର୍ଡର କରିଦିଆ ହେଇଛେ। ତ ସେ ପରିପ୍ରେକ୍ଷୀରେ ମାମୁକେ ଆରୁ ମାକେ ସେ ପ୍ରତିଶୋଧ ନେବା ଲାଗି କରୁଛେ। ଯାହା କଲେ ନିଜର ପୁଅ ହେଲେ କାଁ କରବ? ନିଜର ପୁଅ ହେଲେ ବି ତ ବାପା ଭାଇର ଗୋଟେ ଅତ୍ୟାଚାରକେ ଦେଖି ନାଇଁ ପାରେ। ମୁଇଁ ଏନ୍ତି ଗାଲି କଲି ତାକେ, ସେ ଜାନି ପାରଲା ସେ ଲଗେ। ହଁ, ମତେ କହେଲା, ଷ୍ଟେଜ୍ ବାହାର କଲା କି, ମତେ ଗାଲି କରୁଥିଲୁ ତୁଇ ବୋଲି କରି। ତୁଇ ଭୁଲ କଲୁ, ମୁଇଁ ତତେ ଗାଲି କଲି। ଏନ୍ତି ରହିସି, କିନ୍ତୁ ଦର୍ଶକ ନାଇଁ ଜାନି ପାରନ୍ ଯେ ଆମେ ସତରେ ଏନ୍ତା ଗାଲି ଗୁଲଜ ହଉଛୁ ବୋଲି କରି, କିନ୍ତୁ ଡାୟଲଗ ମାଧ୍ୟମରେ ଯାଉଥିସି। ବହୁତ ବଢ଼ିଆ ଏନ୍ତା ମାନେ ସୁନ୍ଦର ସୁନ୍ଦର କଥା ମାନେ ବୋଲେ ଆମେ ବି ଜାଣୁଛୁ, ଦର୍ଶକ ମାନେ ବି ଆମେ ଜଣାଇ ପାରୁଛୁ। ଆର୍ ଗୋଟେ କଥା ବାବା, ଯଦି ବ ଆମର ଇ ନାଟକରେ ଯଦି ବ ଯେନ୍ ଦିନ ବିଜୟ ଆବସେଣ୍ଟ ଥିବା, ମତେ ଭଲ୍ ନାଇଁ ଲାଗେ। ମୁଇଁ ଆବସେଣ୍ଟ ଥିବି, ତାକେ ଭଲ୍ ନାଇଁ ଲାଗେ। କାରଣ ଆମର ସେ ଯୋଡ଼ି ଯେ ଅଛେ ସେନ୍ତା। ହଏ। ଟିକେ ଭଲ୍ ନାଇଁ ଲାଗେ। ମୋର୍ ମାମା ବି ନାଇଁ ଥିଲେ ମତେ ଭଲ୍ ନାଇଁ ଲାଗେ। ରାଣୀ ଯେନ୍ ଦିନ ନାଇଁ ଥିବା ଭଲ୍। କାରଣ ସେ ପାର୍ଟି ତାଙ୍କର ମିଲନ ସବୁ ଅଛେ କି ନି? ହଏ। ପିଲା ହଏ। ତମର ଏବେ ଗୋଟେ ଜାଗାରେ ହେଲା ବେଲେ ବାବା, ମୁଇଁ ଗୋଟେ ଭିଡିଓରେ ଦେଖିଥିଲି। ହଁ। ବେଶୀ ଦିନଟା ନାଇଁ ସେ। ତ ସେନେ ତମକେ ଦେଖବାର୍ ଲାଗି ନାଇଁ ଥାଇ। ତାପରେ ମାନେ କିଛିଟା କଳାକାର ନାଇଁ ଥାଇ। ହଏ, ହଏ। ତ ସେ ବିଷୟରେ କାଣା କହେବ, ସେଟା କାଣା ସଜେସନ୍? ସେଟା କାଣା କି ବାବା, ମୋର୍ ଗୁଟେ ଏନ୍ତା ଘରୋଇ କାମ, ଜରୁରୀ କାମ ଥିଲା। ବଲଦିଆମାଲ ପ୍ରୋଗ୍ରାମ, ଚିଚିଗୁଡ଼ା ପ୍ରୋଗ୍ରାମ। ଚିଚିଗୁଡ଼ା, ବଲଦିଆମାଲ ପ୍ରୋଗ୍ରାମଟା ମୁଇଁ ପୁରା ଆବସେଣ୍ଟ ରହିଲି। ଘର ପାଖରଟା। ଘର ପାଖରଟା, 5-6 କିଲୋମିଟର ନାଇଁ ବି ହୁଏ। ତାପରେ ଚିଚେଗୁଡ଼ା ତ ଆମର୍ ଗାଁ ଏ, 1 କିଲୋମିଟର ଡିଷ୍ଟାନ୍ସ। ତ ବଲଦିଆମାଲ ସମ୍ପୂର୍ଣ୍ଣ ଭାବେ ମୁଇଁ ଆର୍ ନାଇଁ କରିପାରି। ତାପରେ ଚିଚେଗୁଡ଼ାରେ ବି ମୁଇଁ ମୋର୍ ବନ୍ଧୁକେ ଶଙ୍କର ମାଝୀ ତାଙ୍କେ ଡାକିଥିଲି, କିନ୍ତୁ ବହୁତ ଅନୁରୋଧ କରବାର୍ ଲାଗି ଆମେ ଦୁଇଟା ଖଳନାୟକ ଗୁଟେ ମଞ୍ଚରେ ଦେଖାଲୁ। ତ ମୁଇଁ ଯା ହଉ ବଲଦିଆମାଲରେ ମୁଇଁ ପୁସ୍ତମ ବାଗ, ସେ ବି ମୋର୍ ବନ୍ଧୁ, ତାଙ୍କେ ଡାକିଥିଲି, ସେ ମୋର୍ ନିମନ୍ତ୍ରଣ ରକ୍ଷା କରି କରି ଯା ହଉ ବଲଦିଆମାଲ ଷ୍ଟେଜ୍କେ ସେ ସମ୍ଭାଲି ଦେଲେ। ତ ମୁଇଁ ପୁସ୍ତମ ବାଗକେ ବହୁତ ବହୁତ ଧନ୍ୟବାଦ ଦେବି, ଯେହେତୁ ମୋର୍ କଥା ରଖିକରି ମୋର୍ ତାମାନେ ସମ୍ମାନ ରକ୍ଷା କଲେ, ଆର୍ ଯେନ୍ ବଲଦିଆମାଲ ପ୍ରୋଗ୍ରାମଟା ସେ ଆରାମସେ ତୁଲେଇ ପାରଲେ। ତେଣୁ ମୁଇଁ ପୁସ୍ତମ ବାଗକେ ମୋର୍ ପର୍ସନାଲ ତରଫରୁ ବହୁତ ବହୁତ ଧନ୍ୟବାଦ ଦେବି। ଆର୍ ଶଙ୍କର ମାଝୀ ଆଜ୍ଞାକେ ଚିଚେଗୁଡ଼ା ଡାକିଥିଲି, ଯା ହଉ ବହୁତ ସୁନ୍ଦର ହେଲା ଯେ ଗୋଟେ ମଞ୍ଚନେ ଦୁଇଟା ଖଳନାୟକ ଦର୍ଶକ ଦେଖବାକେ ପାଇପାରଲେ, ତିନ୍ ଜଣ। ଆଉ ଗୋଟେ ଆମର ମୋର୍ ବନ୍ଧୁ, ଆଉ ଗୋଟେ ଗଣେଶ ଆଚାରୀ, ଯେ କି ଡୁଙ୍ଗରିପଡ଼ା ଖଳନାୟକ ଥିଲେ, ତାପରେ ତିଲଯୋଡ଼ି ଖଳନାୟକ ସେ ରହିଲେ, ସେ ବନ୍ଧୁ ବି ଆସିଥିଲେ। ତ ଏଇ ଡୁଙ୍ଗରିପଡ଼ାରେ ଶଙ୍କର ମାଝୀ ବି ତ ଥିଲେ ବୋଧେ? ବର୍ତ୍ତମାନ ବି ଥିଲେ, ଏବେ ରିସେଣ୍ଟଲି 15-20 ଦିନ ହେଲା ଆବସେଣ୍ଟ ଅଛନ୍। ହଏ, ତାଙ୍କ ନିଜର ପାର୍ଟି ଗୋଟେ ଖୋଲିଲେ, ସେ ଗଲେ। ତ ଶଙ୍କର ମାଝୀ ଆଜ୍ଞା, ଗଣେଶ ଆଚାରୀ ଆଜ୍ଞା, ଆପଣମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। କାରଣ ଏନ୍ତା କଳାକାରର ଗୋଟେ ସହଯୋଗ ନିହାତି ରହିବା ଦରକାର। କାରଣ ମୁଇଁ ଗୋଟେ ଫୋନ୍ ମାଧ୍ୟମରେ ସେମାନେ ମତେ ମନା ନାଇଁ କଲେ। ମୋର୍ ଗୋଟେ ତାମାନେ କାଣା ଜରୁରୀକାଳୀନ କାମ ଗୋଟେ ଥିଲା କି ଦେଇ ଅସୁସ୍ଥ ଥିଲା। ତ ଇ ଜାଗାରେ ଯଦି ଗୋଟେ କଳାକାର ଗୋଟେ କଳାକାରକେ ସହଯୋଗ କରୁଛେ, ତ କଳାକାରର ଧର୍ମ ହେଲା, ଇଟା ହେଲା ବଡ଼ ଧର୍ମ। ଗୋଟେ କଳାକାର ଫସିଛେ, ଗୋଟେ କଳାକାରକେ ଫସବାରରୁ ବଞ୍ଚାବାର ହଉଛେ। ତ ଧନ୍ୟବାଦ ଦେବି ପୁସ୍ତମ ବାଗକେ, ଧନ୍ୟବାଦ ଦେବି ଶଙ୍କର ମାଝୀ ଆଜ୍ଞାକେ, ଧନ୍ୟବାଦ ଦେବି ଗଣେଶ ଆଚାରୀ ଆଜ୍ଞାକେ, ବହୁତ ବହୁତ ଧନ୍ୟବାଦ ଦେବି। ଯେନ୍ ଧନ୍ୟବାଦ କି ଏତେ ଧନ୍ୟବାଦ ଦେଲେ ବି ମୁଇଁ ତମର ଠାନେ ପୁରା ଚିରଋଣୀ। ଠିକ୍ ଅଛେ ଆଜ୍ଞା, ବହୁତ ବହୁତ ଧନ୍ୟବାଦ। ଆଉ ଏତେ ସୁନ୍ଦର ସୁନ୍ଦର ମିଠା ମିଠା କଥା ମାନେ ଶୁଣବାର୍ ଲାଗି ମିଲଲା। ଦୁଇଟା ମହାରଥୀ, ଦୁଇଟା ମହାରଥୀର ବଢ଼ିଆ ବଢ଼ିଆ ସୁନ୍ଦର ମାନେ କଥାବାର୍ତ୍ତା ଆମେ ଜାଣିପାରିଲୁ, ଆମର ଦର୍ଶକମାନେ ବି ଜାଣିପାରିଲେ। ତ ସେଥିର୍ଲାଗି ଆପଣମାନଙ୍କୁ ମୋର ଦିଲ୍ ସେ ଧନ୍ୟବାଦ ଦେବି ମୁଇଁ। ନମସ୍କାର। ଆର୍ ଦେଖୁନ୍ ଆଜ୍ଞା ଦର୍ଶକ ବନ୍ଧୁ, ସଭା ଶେଷରେ ବି କହୁଛେଁ, କିଛି ନାଇଁ ହେଲେ ବି ତ ଆମର୍ ଯେନ୍ ଦୁଃଖ ସୁଖର କଥା ଆପଣମାନେ ପାଖକେ ପହଞ୍ଚୁଛେ। ଯଦି ପହଞ୍ଚୁଛେ, କାର୍ ଲାଗି ପହଞ୍ଚୁଛେ? ଇ ୟୁଟ୍ୟୁବ୍ ମାଧ୍ୟମରେ ଏକା ପହଞ୍ଚୁଛେ। ତ ସେ ୟୁଟ୍ୟୁବ୍ ଭାଇମାନକେ କେବେ ଅବହେଲା ନାଇଁ କରବେ, ଭଲ୍ ପାଇବା ଦେବେ। ଆଉ ବିଶେଷ କରି ମୁଇଁ କହେବି ଦ ଏକ୍ସଟନ୍ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍, ଯେନ୍କି ମୋର୍ ବାବାର ଚ୍ୟାନେଲ୍। କିଛି ନାଇଁ ହେଲେ ବି ମୁଇଁ ଆପଣମାନକେ ଟିକେ, ମତେ ଯଦି ଭଲ୍ ପାଉଛନ୍, ସେଥିର୍ ଲାଗି ଏକା ଆପଣମାନକେ ମୁଇଁ ଅନୁରୋଧ କରିଛେଁ ଯେ ଦ ଏକ୍ସଟନ୍ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍କେ କମେଣ୍ଟ କରବେ, ସବସ୍କ୍ରାଇବ୍ କରବେ ଆଉ ଲାଇକ୍ କରବେ। ଇଟା ଏକା ମୋର୍ ଆପଣମାନଙ୍କ ପାଖେ ଅନୁରୋଧ। ବହୁତ ବହୁତ ଧନ୍ୟବାଦ ବାବା, ଏତ୍କି ଆମକେ ସପୋର୍ଟ କଲେ ହେଇଗଲାନ, ତମର ଆଶୀର୍ବାଦ ପଡ଼ଲା ବୋଲେ ରେଡ଼ି ନ। ଅଛେ ବାବା, ସବୁବେଲେ ଆମର୍ ଆଶୀର୍ବାଦ ଅଛେ, ଭଗବାନକେ ଆମେ ବି ଧିଅଉଛୁଁ, ଉପରବାଲାର ଆଶୀର୍ବାଦ ବି ନିହାତି ଅଛେ। କାରଣ ଭଲ୍ କାମ ଯେ କରୁଛେ, ତାର୍ ଲାଗି ସବୁବେଲେ ଚାର୍ ଦୁଆର ଖୋଲା ଏ, ଆର୍ ସମସ୍ତଙ୍କର ଆଶୀର୍ବାଦଟା ପଡ଼୍ସି। କାରଣ ଭଲ୍ ଭଲ୍, ଖରାପ ଖରାପ। ଆମେ ଯେହେତୁ ଆମର୍ ଭଲ୍ କାମ ଲୋକର୍ ଲଗେ ଆମେ ପହଞ୍ଚାବାର୍ ଚେଷ୍ଟା କରୁଛୁଁ, ଖରାପ କାମ ବି ଯଦି ହେଇଛେ ବେଲେ ଲୋକର୍ ଲଗେ କମ୍ ପରିମାଣରେ ଚେଷ୍ଟା କରସୁଁ ସେଟାକେ ନେବାର୍ ଲାଗି। ତ ସେଥିର୍ ଲାଗି ଯଦି ବା ଜାଣବାର୍ କିଛି ଅଛେ, ଲୋକଲୋଚନକେ ଯଦି ବା ଆମେ ଯିବାର୍ ଅଛେ, ୟୁଟ୍ୟୁବ୍ ମାଧ୍ୟମରେ ଏକା ଆମେ ଯାଉଛୁଁ। ଆମେ ତ କଳା ଦେଖଉଛୁଁ, କଳା ଦେଖାବାରେ କି ମ୍ୟାକ୍ସିମମ୍ 500 ଲୋକ୍ ଗୋଟେ ଗ୍ରାଉଣ୍ଡରେ ରହୁଛନ୍, କିନ୍ତୁ ସକାଲ ବେଲେ ଯଦି 5000 ଲୋକର୍ ଲଗେ ଯଦି ପହଞ୍ଚି ପାରୁଛୁଁ, କାର୍ ଲାଗି ପହଞ୍ଚୁଛୁଁ ଆମେ? ସାମନାରେ ଯେନ୍ ୟୁଟ୍ୟୁବ୍ ମାଧ୍ୟମରେ ଅଛନ୍, ତାଙ୍କର୍ ଲାଗି 5000 ଲୋକ୍ ଆମକେ ଜାଣୁଛନ୍। ମାତ୍ର ଆମେ ପରଫରମାନ୍ସ କରୁଛେ 500 ଲୋକର୍ ଲଗେ। ଗୋଟେ ଯାତ୍ରା ପଡ଼େ କି ନାଟର ପଡ଼ିଆରେ 500 ଲୋକ୍ ରହୁଛନ୍, କିନ୍ତୁ ୟୁଟ୍ୟୁବ୍ ମାଧ୍ୟମରେ 5000 ଲୋକ୍ ସକାଲ ବେଲେ ଟଣାନ ଟଣାକୁ ଦେଖୁଛନ୍ ଆର୍ ଆମକେ ଚିହ୍ନଟ କରୁଛନ୍, ଲୋକଲୋଚନକେ ଆମେ ଆସି ପାରୁଛୁଁ। ତେଣୁକରି ୟୁଟ୍ୟୁବ୍ ଚ୍ୟାନେଲ୍କେ ମୁଇଁ କେବେ ବି ତାମାନେ ଭୁଲି ନାଇଁ ପାରେ। କାରଣ ଇ ୟୁଟ୍ୟୁବ୍ ଚ୍ୟାନେଲ୍ ଏକା ଗୋଟେ ଲୋକକେ ଆଗକେ ନେଇ ପାରସି, ଇ ୟୁଟ୍ୟୁବ୍ ଚ୍ୟାନେଲ୍ ଗୋଟେ ଲୋକକେ ତଲକେ ନେଇ ପାରସି। ବହୁତ ବହୁତ ଧନ୍ୟବାଦ ବାବା। ଆଜି କିଛି ନେଲେ ବି ନାଟକ କଥା ବି ହେନୁ, ତାପରେ ନିଜର ମନର କଥା ବି ଖୋଲିକରି କହିନୁ, ସବୁ କିଛି ଇ ୟୁଟ୍ୟୁବ୍ ମାଧ୍ୟମରେ ଆମେ ଦର୍ଶକ ବନ୍ଧୁମାନକେ ପହଞ୍ଚେଇ ପାରିଛୁଁ। ତେଣୁକରି ଆର୍ ଥରେ ଦ ଏକ୍ସଟର୍ନ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ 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 ଧନ୍ୟବାଦ। ନମସ୍କାର ବାବା। ତ ଫ୍ରେଣ୍ଡସ୍ ମାନେ, ମୁଇଁ ଆଶା କରୁଛେଁ କି ଆପଣମାନକେ ଇ ମୋର୍ ସୁନ୍ଦର ଭ୍ଲଗ୍ ଭିଡ଼ିଓଟା ଭଲ୍ ଲାଗିଥିବା। ଆଉ ମୋର୍ ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମାନକେ ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲ୍‌କେ ଗୁଟେ ଲାଇକ୍ କରନ୍, ଗୁଟେ ସେୟାର କରନ୍, ତାର୍ ସାଙ୍ଗେ ସାଙ୍ଗେ ଏ ସବସ୍କ୍ରାଇବଟା ବଢ଼େଇ ଦିନ୍ ଆଉ ବେଲ୍ ଆଇକନ୍‌ଟା ଭଲସେ ବଜେଇ ଦିନ୍। ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓରେ କିଛି ବି ଗଲତି ଥିବା ବୋଲେ ଗୁଟେ କମେଣ୍ଟ କର, ଯେନ୍ଟାକି ମୁଇଁ ବହୁତ ଜଲ୍ଦି ସୁଧରେଇ ପାରବି। ଆଉ ଫ୍ରେଣ୍ଡସ୍ ମାନେ, ଯେନ୍ ଜିନିଷଟା କହିଲି, ଏଇ ଜିନିଷ ଯଦି ଫଲୋ କରବ ବୋଲେ ମୁଇଁ ଏବେ ଯେନ୍ ଅପକମିଂ ଯେନ୍ଟାକି ଲାଷ୍ଟ ଜମନାବାଲ, ଏ ନାଟକର ଯେନ୍ଟାକି କିଛି କଳାକାର ଲାଷ୍ଟ ଷ୍ଟେଜ୍‌ର କିଛି କିଛି ଆମର ସେ ନାଟର ଭିଡ଼ିଓ ଅଛେ, ମୁଇଁ ସେ ଭିଡ଼ିଓ ମାନେ ମୁଇଁ ପୋଷ୍ଟ କରିବି। ତାର୍ ସାଙ୍ଗେ ସାଙ୍ଗେ ଯେନ୍ ପୁରୁଣା ବରକାନୀ ନାଟକର ଲାଷ୍ଟ ଷ୍ଟେଜ୍‌ର କିଛି ଭିଡ଼ିଓ ଅଛେ, ସେଟା ବି ମୁଇଁ ବହୁତ ଜଲ୍ଦି ପୋଷ୍ଟ କରିବି। ତ ସେଟା ମାନେ ଆପଣମାନେ ସୁନ୍ଦର ସେ ଦେଖିପାରବେ, ସେ କଳାକାରମାନଙ୍କର ଲାଷ୍ଟ ଭିଡ଼ିଓ। ତ ଫ୍ରେଣ୍ଡସ୍ ମାନେ, ଏତ୍କି ହିଁ ମୋର୍ ଭିଡ଼ିଓ ଥିଲା। ତ ନିହାତି ରହିବା ଲାଗି ଚାହିଁବି। ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।